Guys, welcome to my new vlog. ଆଜି ହଉଛେ 7 ତାରିଖ ଅଗଷ୍ଟ ମାସ। ତ ଆଜି ଗୁଟେ ଭିଡିଓ ଅପଲୋଡ କରିଛେଁ, ଯେନ୍ଟା କି ପାତଲଗାଁ ବୋଲବମ୍ ଯାଇଥିନୁ 3 ନମ୍ବର ପାଲି। ତ ସେ ଭିଡିଓ ଆଜି ଏକା ଆସିଛେ। ତ 2 ଦିନ ହେଇଗଲା ଛାଡ଼ି ଏକା ପୋଷ୍ଟ ଏକା ନାଇଁ କରିପାରୁଥି। ତ ଆଜି ପୋଷ୍ଟ କରିଛେଁ, ନିଶ୍ଚୟ ଯାଇକରି ଦେଖବେ। ତ ଏଇ ଭିଡିଓ ତ କାଲକେ ଆଏବା, 8 ତାରିଖ ଆଏବା। ତ ଇ ସୁନ୍ଦର ସା ନଜାରାକେ ଦେଖିକରି ଯାଉଥିନି, ଦେଖିପାରୁଥିବ ପୁରା, କଲେଜ ଯାଉଛେଁ ଏଟା। ସାଙ୍ଗମାନେ ସାଙ୍ଗେ ମସ୍ତି ହେବା, କିଛି ଏନ୍ତି ଇଣ୍ଟରେଷ୍ଟିଂ ହେବା ଆଜିର ଭ୍ଲଗ। ତ ସେକେଣ୍ଡ ମେରିଟ୍ ଲିଷ୍ଟ ଯାର ଯାର ବାହାରିଛେ, ସେମାନେ ଆଜି ଆଡମିସନ୍ କରି ଆସିଛନ୍। ତ ଇଣ୍ଟରେଷ୍ଟିଂ ତ ଜରୁର ହେବା। ତ ଲାଷ୍ଟ ତକ୍ ଭ୍ଲଗ ଜରୁର ଦେଖବେ। ତ ଏନ୍ତି ଏକା ଇଣ୍ଟରେଷ୍ଟିଂ ଭ୍ଲଗ ମାନେ ଆସୁଥିସି ଆମର୍ ଚ୍ୟାନେଲ୍ ନେ। ତ ସବସ୍କ୍ରାଇବ୍, ଲାଇକ୍ ଆଣ୍ଡ କମେଣ୍ଟ ଜରୁର କରବେ। ତ ଚାଲ ଗାଇସ୍, ଏନ୍ତି ସୁନ୍ଦର ସା ନଜାରାକେ ବ୍ୟାକ୍ କ୍ୟାମେରା ନେ ଦେଖଉଛେଁ, ଆପଣ ମାନେ ବି ଦେଖିକରି ମନ ମୋହିତ ହେଇଯିବେ ଯେନ୍ତା, ହେନ୍ତି ନଜାରା ହେ। ତ ଚାଲ, ବ୍ୟାକ୍ କ୍ୟାମେରା ନେ ଦେଖଉଛେଁ। ଇଟା ବି ଦେଖିପାରୁଥିବେ, ବାଦଲ ପାଗ କରିଛେ, ଇଟା ପୁରା ମୌସମ ପୁରା ମସ୍ତ ଅଛେ, ସୁହାନା ଅଛେ ମୌସମ। ତ ଆଜି ବି ପାଏନ୍ ମାରିପାରେ, ତ ପାଏନ୍ ମାରବା ଏକା ଆଜି, ଭୁରି ଭୁରି କରୁଛେ ଏକା। ତ ଏନ୍ତି ପାଏନ୍ ମାରବା କି ନି ମାରେ, ଏନ୍ତି ଲାଷ୍ଟ ତକ୍ ଦେଖବ ଭ୍ଲଗ ବେଲେ ଜାନି ପାରବ କେନ୍ତା ହେବା ଆଜିର ମୌସମ ଯେ। ତ ଇ ଭ୍ଲଗର ମତଲବ ଇ ନଜାରା, ଇ ଭ୍ଲଗର ଇ ନଜାରା ତ ବହୁତ ଥର ଦେଖି ସାରିଛ, ଫେର୍ ଆଉ ଥରେ ବି ଦେଖେଇ ଦଉଛେଁ, ଦେଖିପାରୁଥିବ ବହୁତ ସୁନ୍ଦର ନଜାରା ଅଛେ। ତ ଗାଇସ୍, ଭଏସ୍ ବି କ୍ଲିୟର ନି ଆସୁଥିବା, କାଏଁ କଟନଲା ବସି ଯାଇଛେ ବୋଲବମ୍ ଗଲାଟା। ତ ତିନ୍ ଚାରି ଜାଗାରେ ପାଏନ୍ ବି ଗଲା ଅଲଗା ଜାଗାଟା। ତାପରେ ଏନ୍ତି ନାରା ଲଗେଇ ଲଗେଇ ଶିବ ଭଗବାନଟା ତ ପୁରା କଟନଲା ବସି ଯାଇଛେ। ଭିଡିଓ ତ ମତଲବ ଭଏସ୍ କ୍ଲିୟର ନାଇଁ ଆସୁଥିବା, ଭିଡିଓ ତ ଭଲ୍ ଏକା ଆସୁଥିବା। ତ କଲେଜ ତ ଆମେ ସାଇକେଲ ନେଇ ନାଇଁ ଯାଉଁ, ସାଇକେଲକେ ପଲସଦା ନେ ରଖିଦେମା ଆରୁ ବସ୍ ନେ ଯିମା। ତ କେନ୍ ବସ୍ ନେ ଯିମା, କାଣା କର୍ମା, ପୁରା ଭ୍ଲଗ ନେ ବନି ରହିଥ, ଇଣ୍ଟରେଷ୍ଟିଂ ହେବା ଆଜି ହଉଛେ ଭ୍ଲଗ। ତ ଚାଲ ଗାଇସ୍, ଯିମା, କେନ୍ ବସ୍ ନେ ଯିମା ପୁରା ଦେଖାମା। କାଣା କହିପାରବି ଆରୁ, ବସ୍ ନେ ତ ଏତ୍କି ଭିଡ଼ ଥିଲା ଯେ ସିଟ୍ କାଣା ମିଲବା, ଠିଆ ଉଠବା ଜାଗା ନାଇଁ, ଭିଡିଓ କାଣା ବନାବି, ବହୁତ ଭିଡ଼ ଥିଲା ଆଜି। ଯେ ବାହାରୁନ୍ ତ ଦେଖିଥିବେ ବହୁତ ଲୋକ ଉତରୁଥିଲେ। ତ କଲେଜ ପିଲାମାନେ ତ 50% ଥିସନ୍ ନା ବସ୍ ନେ। ତ ଚାଲ କ୍ଲାସ୍ ଯିମା, ଏବେ ଚାଲି ଚାଲି ଯାଉଛୁଁ ଏଟା ବ୍ଲକ ଛକ ଲଗୁନ୍ କଲେଜ ତକ୍ ଏଟା ଚାଲି ଚାଲି ଯିମା। ତ ଚାଲ ଯିମା କଲେଜ ଭିତରକେ। ତ ହ୍ୟାଲୋ ଗାଇସ୍, ଦେଖିପାରୁଥିବେ ବସ୍ ନାଇନୁ ଆମେ, ତାପରେ ଆର୍ ସାଇକେଲ ନେ ଯାଉଛୁଁ ପଲସଦା ଲଗୁନ୍। ତ କ୍ଲାସ୍ ରୁମ୍ ଦେଖାବି ବୋଲିଥିନି, ସ୍କୁଲ ମତଲବ କଲେଜ କ୍ୟାଣ୍ଟିନ୍ ଫେଣ୍ଟିନ୍ ସବୁ ଦେଖାବି କହୁଥିନି, ଲେକିନ୍ କ୍ଲାସ୍ ତ ଲଗାତାର ହେଇଗଲା ପୁରା। 9:30 ନେ ମୁଇଁ ବୁଡ଼ାନ ଛକ୍ ପହଞ୍ଚନି, ଲେକିନ୍ କ୍ଲାସ୍ଟା 9:30 ନେ ଆରମ୍ଭ ହଉଥିଲା। ତ ସାଙ୍ଗ ଟିକେ ଆନି ଆ କହିନି ଯେ ନେନୁ, ମତଲବ ନେଲେ ଆରୁ କ୍ଲାସ୍ କନୁ। ଏନ୍ତି 12, 12:30 ତକ୍ ତ ପୁରା କଣ୍ଟିନ୍ୟୁ କ୍ଲାସ୍ ହେଲା। ତାପରେ ଏଟା ଫେର୍ ଆନି ମାନି, ବସ୍ ଅଧା ଦୂର ପଲେଇ ଆସିଥିଲା ନା, ଫେର୍ ଆନିଦେଲେ ଯେ ବସ୍ ନେନି। ଆଉ ଏଟା ସାଇକେଲ ନେ ଆସ୍ନି, ଏଟା ଗାଁ ପହଞ୍ଚା ପହଞ୍ଚି ହେଇଗନି ନା। ତ ଏନ୍ତା ଏକା ଟାଇମ୍ ଏକା ବିତିଗଲା ପୁରା, କଲେଜ ଏକା ଦେଖି ନି ପାରି। ତ କେବେ ଦେଖାମା ଏନ୍ତି, ଯେନ୍ ଦିନ କ୍ଲାସ୍ ଫ୍ଲାସ୍ ଟିକେ ନି ହଉଥିବା ସେ ଦିନ ଦେଖାମା। ନିଜର କ୍ଲାସ୍ ଥିଲେ ତ ଦେଖି ନି ପାରୁ ନା ଏନ୍ତେ। ତ ଚାଲ ଗାଇସ୍, ଘର୍ ପହଞ୍ଚନୁ ନା, ବ୍ୟାକ୍ କ୍ୟାମେରା ନେ ଟିକେ ଗାଁର ନଜାରା ଦେଖାବି। ଆର୍ ଭ୍ଲଗ ଇନ ରଖମା, ଭ୍ଲଗ ତ ଖୁବ୍ ଛୋଟ୍ ହେବା ମୋର୍ ହିସାବ ନେ। ତ ଆର୍ କେବେ ଏନ୍ତି କଲେଜ ଦେଖମା, ତ ବାଏ, ଚାଲ।